ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆମେ ଭଲସେ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲସେ ଥିବେ। ଆରୁ ଆଜି ହଉଛେ ତାରିଖ କେତେ ଗା? 12। ଆରୁ ମୋର୍ ଆଜିର୍ ଭିଡ଼ିଓ ମୂଲରୁ ଲାଷ୍ଟ ତକ୍ ଦେଖିବେ। ମୁଇଁ ଇନକେ ଆସିକରି ବିହା ହେଇକରି ମୋର୍ ହେଇଗଲାନ 17 ବର୍ଷ ପୁରିକରି 18 ବର୍ଷ ଷ୍ଟାର୍ଟ, ଇ ମାର୍ଚ୍ଚ 7ରୁ। ଇଟା ମୋର୍ ଫାଷ୍ଟ ମୁଇଁ ଭୁଜି ବି ଖାଇ ଯାଇଥିଲି, ତାପରେ ବିହା ବି ଦେଖିଲି। ଆମର୍ ଗାଁରେ ତ ବହୁତଟେ ବିହା ହେସି, ହେନ୍ତା ବି ମୁଇଁ ଆସିକରି ବହୁତ ବିହା ହେଲାନ, ବାକି ଯାଇନି। ବୋଲେ ଇଟା ଆମର୍ ଘର୍ ପାଖରଟା ବୋଲିକରି ସବୁ ଜିନିଷ୍ ଦେଖି ହେଲା, ଭୁଜି ଖାଇ ଯାଇ ହେଲା। ତାପରେ ଆଗରୁ ଫିର୍ ମୁଇଁ ସେ CRP କାମ୍ ନି କରୁଥାଇ ବୋଇଲେ ଘରୁ ବାହାରକେ ଏଖା ନି ବାହାରୁଥାଇ ଭଲ୍ କରି, କେନିକେ ଯାଉ ନି ଥାଇ, କିଛି ନି କି ଲୋକକୁ ବି ନି ଚିହ୍ନିଥାଇ। CRP କାମ୍ କଲା ପରେ ବହୁତ ଲୋକର୍ ସାଙ୍ଗେ ମିଶିକରି ସବୁ ଚିହ୍ନି ଗଲି ନା, ବୋଇଲେ ଆର୍ ଲାଜ୍ ବି ଟିକେ ନି ଲାଗବାର୍ ନ। ବେଲେ ଭିଡ଼ିଓ ବି ହେଟା କରିଛେଁ, ଟିକେ ଦେଖବେ। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନି ପାସରିବେ। ଆଉ ଠିକ୍ ଅଛେ, ଆମେ ଏଟା ଭୁଜି ଖାଇକରି ଆସ୍ଲୁ, ଆଉ ଆଇସ୍କ୍ରିମ୍ ଏଟା ନିନି ଆନଲା, ଖାଉଛୁଁ ଟିକେ ଟିକେ। ଭିଡ଼ିଓକେ ମୂଲରୁ ଲାଷ୍ଟ ତକ୍ ଦେଖିବେ। ଭଲ୍ ଲାଗଲେ ଲାଇକ୍ କରବାଟା ନି ପାସରିବେ, ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ପାସରିବେ। ଠିକ୍, ଇଟା ହଉଛେ 12 ତାରିଖ ସକାଲର ଭିଡ଼ିଓ। ଇଟା ଦେଖିଥିଲା କନିଆ ହାରି, ତାର୍ ପୁଅ ସାଙ୍ଗେ ଗାଡ଼ି କାଟିଏ। ଆର୍ ଇଟା ଆମେ ଗାର୍ଲସ ସେଫ୍ଟି ବୋଲି ଦେଖି ଆସିଲୁନ ସେ ଘରର୍ ପାଖକେ, ବେଲେ ଆମର୍ ଘର୍ ପାଖେ ନ ପୁରା ତାକର୍ ଘର୍। ଇଟା ସବୁ ବରି ଆନଲେ ତାକର୍ ବାପେ। ଆରୁ ଇଟା ତ ଆସୁଛନ୍, ଗାର୍ଲସ ସେଫ୍ଟି ଷ୍ଟାର୍ଟ ହେଇଯିବା। ଦେଖୁନ୍, ଆପଣମାନେ ବି ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ଭିଡ଼ିଓକେ ମୂଲରୁ ଶେଷ ତକ୍ ଦେଖିବେ, ଜାନବେ। ମଝିରେ ଏମାନଙ୍କର ବାଡ଼ି ଖେଲ୍ ବି ହେଇଛେ, ବହୁତ ବଢ଼ିଆ ବାଡ଼ି ଖେଲିଛନ୍। ଆରୁ ଆପଣମାନେ ତ ଦେଖିକି ଯିବେ, ଆର୍ କାଣା କହେମି ହେଲେ ଦେଖୁନ୍। ଏଟା ଭୁଜି ଖାଇ ଯିବାର ଲାଗି ସବୁ ଏନେ ଅଛୁ ଆମର ଗାଁ। ଲାଗି ପଡ଼, ଲାଗି ପଡ଼।